ଦେବେ। ହ୍ୟାଲୋ ଗାଇସ୍, ଗୁଡ୍ ବାଲା ମର୍ଣ୍ଣିଂ। ଏଇଟା ଆମର୍ ଚଠା ଉଠା ଶୁଇଛନ୍ ତାହେଲେ, ମୁଇଁ ଉଠିକରି ଗାଧି ଗୁଧା ଦେଲେନ, ଆମର୍ ଗୁରୁ ବି ଉଠିକରି ଗାଧି ଦେଲେନ। ଏବେ ଆମେ ଟିକେ ବାହାର ଆଡ଼େ ଯିମା, ଏମାନେ କେନ୍ତା ଶୁଇଛନ୍ ତାହେଲେ। ଜଣେ ଗାଧେଇ ଯାଇଛନ୍, ତ ଆମେ ବାହାର ଆଡ଼େ ଯାଉଛୁଁ ଟିକେ ଏବେ। ତ ବ୍ଲଗ୍ରେ ଲାଗିଥ। ଆଜି ଆମେ ଯାଉଛୁଁ ଚିଲିକା। କାଳିଜାଇ ମନ୍ଦିର ଯିମୁ, ଚିଲିକା ଆଡ଼େ ବୁଲି ବୁଲା ଯିମୁ। ତ ବ୍ଲଗ୍ରେ ଲାଗିଥିବ। ଆମେ ଯାଉଛୁଁ, ମାନେ ବାହାର ଆଡ଼େ ଯାଉଛୁଁ, ଚିଲିକା ନାଇଁ ଯିବା, ଚିଲିକା ପଛେ ଯିମୁ। ତ ବ୍ଲଗ୍ରେ ଲାଗିଥିବ, ଆମେ ବାହାରୁଛୁଁ ଆଉ ଦେଖାମି। ଆଜିକା ଆଉ ଲହଡ଼ା ମାରୁଛେ, ଦେଖ କେତେ ଲହଡ଼ା। ଇନ ଫଟୋ ଟେ, ଇନ ଫଟୋ ଟେ ଘିଚ ମତେ। ହଁ, ଚାଲ। ର, ମୁଁ ଗୁରୁଜୀର ଫଟୋ ଘିଚସି। ତ ଆଜି ଲହଡ଼ା ମସ୍ତ ଦିଶଛେ, ବୋଇଲେ ଭଲ୍ ଲାଗୁଛେ। ହାଁ? କାଁ ବୋଇଲ? ହଁ, ଇଟା ସୁମନ ଲେଖିଦେଇଛେ, ଆଏବା ଇନି ଦେଖମା। आ गया, आ गया, आ गया, आ गया, चला गया। ଦେଖ, ଇଟା ଜେଲିଫିସ୍। ଓ ଦା, ଜେଲିଫିସ୍, ଓ ଦା, ଜେଲିଫିସ୍। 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 ଏବେ ଆମେ ଡ୍ରୋନ୍ ଉଡ଼ାମୁ, କେନ୍ତା ଲାଗ୍ବା ଦେଖ। ମିନିଟ୍ରି ଆଜି ଉଡ଼ାମୁ ଏବେକା, କେନ୍ତା ଲାଗ୍ବା ଦେଖ। ଆମେ ଆଜି ଯିମୁ ଡାଇରେକ୍ଟ ଚିଲିକା, କାଳିଜାଇ ମନ୍ଦିର। ହଁ, ଫୁଲ୍ ମସ୍ତି କରୁଛୁ। ଆମେ ତିନ୍ ଲୋକ୍ ପଲେଇ ଆଇଛୁ, ବାକିଟା ନି ଆବାର୍। ଇଟା କହେନୁ ଡ୍ରୋନ୍ ଆନ୍ ବୋଲିକରି ସୁନୀଲ କେ ବୋଲେ, ସୁନୀଲ ଜି ଡ୍ରୋନ୍ ଆନି ପକାଲା। ବାକିଟା ମାନେ ଶୁଇଛନ୍ ଦେ। ବନ୍ଦ କରମି। ହଁ। ତ ଆମେ ଇଟା ବୁଲି ବୁଲା କରି ଯାଉଛୁଁ କ୍ୱାର୍ଟର ନିକେ, କାଏଁ କି ଆମର୍ ଆଶିଷ ଦାଦା ନି କେଁ, ଟିକେ କିନ୍ନାସନ୍ ବୋ ଆମକୁ, ସତ୍ କହେବାର୍କେ ଗଲେ। ଆମେ ବୁଲି ଯାଇଛୁଁ ଯେ କହୁଛନ୍, ଯୋଉ, ଯୋଉ, ଜଲ୍ଦି ଯୋଉ, ଲେଟ୍ ହେଇଯିବା ବୋଲଛନ୍। ହଁ, ଏଇଟା ପାର୍କ ଅଛେ ଦେଖ, ଯେନ୍ ମାନେ ଛୁଆମାନକୁ ଆନଲେ, ଯେନ୍ ମାନେ କାନ୍ଦସନ୍ ଇନ ବୁଲି ବୁଲା ପାରବ। ବୋଲେ ଆଗ ଆମେ ଫାଷ୍ଟ ଇଥିନୁ ଥରେ, ବୋଲେ ଏଟା ବନୁଥିଲା, ଇହାଁ କମ୍ପ୍ଲିଟ୍ ହେଇଗଲାନ ସେଟା। ଆଉ ଫୁଲ୍ ମଜା କରୁଛେଁ। ବି ତମର ଛୁଆ ପିଲାମାନଙ୍କୁ ଆନିକରି ଆବ ବୋଲ। ଜି, ଜି, ବିହା ହେଲେ ତାକର୍ ଛୁଆ ପୁତା ଆନିକରି ଆବ। ଆଉ ଯିନି ଆନିକରି ଆଇଲେ ମତେ କହେବ, କମେଣ୍ଟ କରବ ହେଲା। ମୁଖଲି ଖାଉଛେ ଏକଲା ଏକଲା। ମୋ ଜନ୍ତୁ ଦା କାଣା କହିବି ପରେ? କାଣା କହବ? କାଣା କହେମି? ନି କହନ। ଆଶିଷର ବିଷୟରେ ଟିକେ କହିଦିଅ। ଆଶିଷର ବିଷୟରେ କେଁ? କାଣା କହେସି ଆଶିଷର କଥା? ଏନ୍ତା, ଏନ୍ତା, ଏନ୍ତା ଶୁଇଥିସି ଦେଖ। ଏନ୍ତା ଶୁଇଥିସି ଆଶିଷ। କାଁ କରବ, ବୁଲି ଚାଲ୍ ବୋଲେ ବି ନି ଯିବାର୍। ଇଠାନକେ ଖାଲି ଶୁଇ ଯାଇଛେ ନ, ବୁଲି ବି ନି ଆସବାର୍। ତ ଆମେ ଫୁଲ୍ ମଜା କରଛୁଁ। ତ ବ୍ଲଗ୍ରେ ଲାଗି ଥ, ଆମେ ଯାଉଛୁଁ ଆଉ ଦେଖାମି କାଲିଯାଇ ମନ୍ଦିର। ଓ ତେରି। ଥରେ ଥରେ ଏନ୍ତା ହିରୋ ଏନ୍ତା ଦିଶସି, ମତେ ଭଲ୍ ଲାଗ୍ସି। କାଏଁ କି କେବେ ହିରୋ ହେଇ ନି ପାରେ କିନି, ହେଥିର୍ ଲାଗି ଭଲ୍ ଘାଏ ଘାଏ ଭଲ୍ ଦିଶସି ନ। ତ ଆମେ ଇଟା ଏବେକା ଚେକ୍ ଆଉଟ୍ କରଛୁଁ। ଆମେ ଏବେ ଇଟା ଚେକ୍ ଆଉଟ୍ କରଛୁଁ। ଆଉ ଆମେ ଆଜିକା ଯାଉଛୁଁ ଚିଲିକା, ଜାନଲ ନ ତ। ତ କେନ୍ତା ଦିଶେ, ହିରୋ ଏନ୍ତା ଦିଶେ ନି? ମତେ ଥରେ ଥରେ ଲାଗ୍ସି ହିରୋ ଏ ମୁଇଁ ବୋଲିକରି, ଲେକିନ୍ କାଣା ଲାଗିଛେ ରେ? ପ୍ୟାନ୍ ଲାଗିଛେ। ତ ଦେଖ କେନ୍ତା ଦିଶେ। ତ ଆମେ ବାହାରୁଛୁଁ ଏବେ। କାଁ କରୁଛୁ ଇଟା? ଓହୋ, କାଣା କରୁଛୁ? ତ ଆମେ ବାହାରୁଛୁଁ ଇଟା, ଆଉ ଦୁଇ ଲୋକ ଅଛନ୍। ଏ, ବାହାର ଜଲ୍ଦି ଜଲ୍ଦି, ଆମେ ଚେକ୍ ଆଉଟ୍ କରମୁ ଏବେକା, ଆଉ ଯିମୁ ଆଜି ଘରକେ, ଚିଲିକା ଯାଇକରି ଘରକେ। ତ ବ୍ଲଗ୍ରେ ଲାଗି ଥ, ଆଜି ନି ଦେଖୁଥିବା ଏ ବ୍ଲଗ୍, ତାର୍ ନି କିରିଆ ପାରେ। ମତେ ଇ ଚଷମା କେନ୍ତା ଦିଶସି, କମେଣ୍ଟ କରବ, ହେଲା। ମତେ ଭଲ୍ ଲାଗ୍ସି, ଏନ୍ତା ଲାଗ୍ସି, ତମକୁ କେନ୍ତା ଲାଗ୍ସି? ଓ ତେରି କି। ନା, ନା, ଦାଢ଼ି କାଟିଦେଲେ ଭଲ୍ ଦିଶସି ହୋ। ଘରେ ମାରବେ ମତେ। ଚାଲ, ଚାଲ, କେନ୍ତା କେନ୍ତା ପକେଇଛନ୍ ଦେଖ। କେତେଟା ପାଏନ୍ ବୋତଲ ଦେଖ। ପାଏନ୍ ବୋତଲ ଘାଏ ଗନି ଦିଅ ର। ଚଲୋ, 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 ଚଲୋ।